ସବସ୍କ୍ରାଇବ କର ଗୋ, ସବସ୍କ୍ରାଇବ କର ଗୋ। ସବସ୍କ୍ରାଇବ କର, ଲାଇକ୍ କର। ହାଇ ଏଭ୍ରିୱାନ୍, କେନ୍ତା ଅଛେ? ଆଶା କରୁଛେଁ ସବେ ବହୁତ ଭଲରେ ଥିବେ। ଗାଇସ୍, ମୁଇଁ ବି ବହୁତ ଭଲରେ ଅଛେ। ଆଉ ସକାଲୁ ସକାଲୁ ମତେ ଗୁଟେ କାମ ପଡ଼ିଗଲା, ଏଟା ଦେଖିପାରୁଥିବ, ଏଟା ଅଣ୍ଡା ନେଇକରି ଯିବାର ଅଛେ ମତେ ଅଙ୍ଗନବାଡ଼ି ସେଣ୍ଟର। ଆଉ ଇଆଡ଼େ ଅଛେ ଅଧା ଅଣ୍ଡା, ଆଉ ଏନ୍ତା କିଛି ଅଛେ ଆମର ଘର। ଏ ସିପୁ। ଆଉ ଏଟା କେନ୍ଟା? ହଁ, ନି ପଡ଼େ, ନି ପଡ଼େ, ହେଇଯିବା। ତ ଇନନୁ ଏଇଟା ଆମର ଘରେ, ଆଉ ଇନନୁ ଇହାଦେ ବାହାରମି। ତ ଆଜିର ବ୍ଲଗ କେନ୍ତା ଲାଗ୍ବା ଯେ କମେଣ୍ଟ କରବ। ଆଉ ଇହାଦେ ତ ଜଷ୍ଟ ବ୍ଲଗିଂ ଷ୍ଟାର୍ଟ କରିଛେଁ ଇହାଦେ ଜଷ୍ଟ। ଆଉ ଯାଉଛେଁ, ଚାଲ। ଏନ୍ତା କିଛି ଅଛେ। ଆଉ ଅଜିତ ଆମେ ଯାଉଛୁଁ। ଆଉ ହେଲ୍ପ କରବାରୁ thank you, ଧନ୍ୟବାଦ। ଦେଖୁଛୁ, ମୁଇଁ ହେଲ୍ପ କଲି ଯେ thank you କହିନି, ଧନ୍ୟବାଦ ବୋଲତେ ନାଇଁ ଭାବୁଛୁ ଭାଗ। ତ ଚାଲ, ଏଠାନୁ ଇହାଦେ ଆମେ ବାହାରୁଛୁଁ, ଯିବାର ଅଛେ। ତ ଯେନ୍ ମାନେ ବି ଚ୍ୟାନେଲ୍ ସବସ୍କ୍ରାଇବ୍ ନାଇଁ କରବା, ସବସ୍କ୍ରାଇବ୍ କରିଦିଅ। ଇହାଦେ ମୁଇଁ ଇନୁ ବାହାରୁଛେଁ, ସିଧା ଚାଲ ସେଣ୍ଟରରେ ମିଲୁଛେଁ। ସୋ ଗାଇସ୍, ଇଟା ଆମେ ପହଞ୍ଚି ଯାଇଛୁଁ ଏବେ ଅଜିତ ସାଙ୍ଗେ ଇଟା ସେଣ୍ଟରକେ। ଆଉ ଇନ ଆମକେ ଅଣ୍ଡା ଏ ଭିତରେ ରଖବାର ଅଛେ କିନି, ସେଥିର୍ ଲାଗି। ଆଉ ଏଟା ମୁଇଁ ସ୍କୁଟିରେ ଆଜି ଅଣ୍ଡା ଆନିଥିନି। ଅଛେ ଏନ୍ତା କେତେଟା କ୍ୟାରେଟ୍ ହେବା? ଆଚ୍ଛା, କେତେ ଥିବା? କେତେ ଥିବାର ଅଜିତ? ଗୋଟେ ଦି 30ଟା ବୋଇଲେ ଏଠି ଅଛେ, 3, 3, 6, 7, 8, 9, 10, 11, 12, 13ଟା ଅଛେ। ଏଟା ଆମେ ଅଣ୍ଡାକେ ରଖି ଦଉଛେଁ। ଆଉ ଅଛି। ଖାଲି କ୍ୟାରେଟ୍‌କେ ନେଇ ଯିବାର ଅଛି। ସୋ ଏଇଟା ଅଣ୍ଡା ରଖିଦେଇଛୁଁ, ଆଉ ଏଇଟା ଅଙ୍ଗନବାଡ଼ି ଏନ୍ତା କିଛି ଅଛି। କାଁ ହେଲା? ତ ଏଇଟା ଅଣ୍ଡା ଇନ ଆନି ଦେଇଥିନୁ, ତ ଇନ ରଖି ଦଉଛୁଁ। ଏଇଟା ପକୋଡ଼ି ଭଜିଆ ଆନିଥିଲା ଅଜିତ, ଏଟାକେ ଖାଉଛୁଁ। ମିର୍ଚା। ତ ଚଲ ଖାଇ ସାରସୁଁ, ତାପରେ ତମକେ ଦେଖୁଛେଁ। ସୋ, ସେନୁ ଆସ୍‌ଲି ଆଉ ଏଇଟା ଘରେ ଅଛେଁ। ଶିବୁ ଭିଡିଓରେ ଟିକେ ଆ ବଇନି ପଲାଉଛେ, ଦେଖ କେନ୍ତା ଲୁକୁଛେ ଆଗ ଗାନା ଗା। ଚେହେରା ଟିକେ ଦେଖ ନ। କାଣା ଲାଇଟ୍ ନି ଜଲେ କହୁଛି ଦେଖ। ଗାଇସ୍, ଇହାଦେ ଇଟା ଟାଇମ୍ ହେଲାନ 5:30 ବଜୁଛେ। ଆଉ ଇମାନେ ଇଟା ଦେଖ କେନ୍ତା ଡ୍ୟାନ୍ସ କରୁଛନ୍ ଯେ। ଏ, ଶୁନ ନା, ଶୁନ, ନାଚିକରି ଦେଖ ତ ଟିକେ। ଡ୍ୟାନ୍ସ ଟେ, ଗାନା ଟେ ଗା। ଓକେ, କାତେଲେ ତୁ ବାଲେ ସବୁ ମାର୍କେଟ। ସବସ୍କ୍ରାଇବ କର ଗୋ, ସବସ୍କ୍ରାଇବ କର ଗୋ। ସବସ୍କ୍ରାଇବ କର, ଲାଇକ୍ କର, ଚ୍ୟାନେଲରେ ଲାଇକ୍ କର।